ଦୁନିଆକେ ବି କଦଲୀ ପତ୍ରେ ସିଝାସନ୍। ଚାଲ ସିଝା। ଦେଖ, କେଲେ ଖୁଲା ଦେଲି, କେଜି ବାଗିର୍ ଥିଲା, ତ ଯେତେ ଦରକାରଟା ବାହାର କରାଲି ଆଉ ବାକିଟା ଡବାରେ ଭରିକିନା ରଖିଦେଲି। ପାନି ଗରମ କରିକିରି ନଡ଼ିଆକେ ଫଟେଇକିରି କୁରିଦେଲି। ତ ଖାଲି ବାଗିର୍ ଥିଲା, ତ ମନ୍ଦିରରୁ ମିଲଥିନା। ତ ଦେଖ, କୁରି କୁରା କରି ରେଡ଼ି ରଖିଦେନି। ପାନି ଫୁଟିଗଲାକେ ତ ନଡ଼ିଆକେ ରୁକିଦେଲି ଆଉ ଯତ୍ନି କରି ରେଡ଼ି କରି ରଖିଦେଲି। ତ ଇଆଡ଼େ ନଡ଼ିଆକିରେ ଚିନି, ମୁରି ଆଉ ଜୁଆଣି ଦେଇକିରି ଘାଣ୍ଟି ଦେଲି, ତାର୍ ପାଏନ୍ ଯେନ୍ତା ମରିଯିବା। ତ ଦେଖ, ଇଆଡ଼େ ମରିଗଲା। ତ ଇଆଡ଼େ ପାନି ଗରମ କରି ଦେଇଥିବା ଆଉ କଦଲୀ ପତ୍ରଟେ କାଟି ପକଡ଼ି ଲମ୍ବାଟା ସେଟିଂ କରି କାଟିଦେମା ତାହାକେ। ଆଉ ଚାଲ ଯତ୍ନି ବନାମା। ତ ପାଏନ୍ ହଉ ବା ତେଲ୍ ହଉ, ତାହାକେ ହାତେ ସଆଁଲି ଦେମା ଆଉ ଚଟକା କରି ଯତ୍ନିକେ ଦେଖ। अच्छा। ତ ठीक है। ପତରରେ ବି ଦେଇଦେମା। समझ गया। ପାନି ହଉ ବା ତେଲ୍।